और 10 बजे बोलूँगा। हाँ। इधर आ, इधर आ। कौन बोलता है रे? आप बोलो तो। मैं बोलूँगी। इधर, इधर, इधर। Good morning. Good morning. ଆମେ ଚାହା ମାନେ ଖାଉଛୁ। ଆମେ ଚାହା ମୁଢ଼ି ଖାଉଛୁ। ତ ଆଜିର ନାସ୍ତା ଥି ବନା ହେବା ପୋହା, ବାଦାମ ପୋହା, ଯେନ୍ଟା କି ବାବୁ କହେସି ବାଦାମ ପୋହା, ଆମର ପୋହା। ତ ବହୁତ ସାରା ମୁଙ୍ଗଫଲି ଦିଆ ହେଇଛେ, ବହୁତ ସାରା କହେଲେ କାଏଁ, ବାବୁର ତ ହି ମୁଙ୍ଗଫଲି ଦିଆ ହେଇଛେ। ମନୁ ସାୟଦ ମୁଙ୍ଗଫଲି ସରି ଯାଇଥିଲା ନ ପୁରା, ତ ହେଥିର୍ ଲାଗି ଯାହା ଥିଲା ହେତ୍କି ଦେଇ ଦେଇଛେ, ଆଉ ବାବୁର ଏକଲାର ଥି ମୁଇଁ ଦେଇଦେମି। ତ ମସ୍ତ ସେ ଭାଜି ଦଉଛେଁ, ଏଟା ଠିକ୍ ଠାକ୍ ହେବାର୍ ଯେ। ତାର୍ ପରେ ଆପଣମାନେ ଦେଖିବେ, ଆଲୁ ପିଆଜ ଯାହା ବି ଦେବାର୍ କଥା, ମାନେ ଯାହା ତୁନ୍ ଶାଗ୍ ଦେଲେ ତାହା ବଢ଼ିଆ ଲାଗ୍ସି। ଲେକିନ୍ ନା, ଯେନ୍ ଫିଲହାଲ୍ ସକାଲୁ ସକାଲୁ ନା, ବାକି ସବୁଟା ନା ହେତ୍କି ସଜ୍ ବଜ୍ କରି ନାହେଁ, ଆଲୁ ପିଆଜଟା ଯେନ୍ତା ହେଲେ କରି ପକାବ, ହେନ୍ତା ହେସି। ତ ଆଲୁ ପିଆଜ ଧୁଇ ଦେଇଛେଁ ଆଉ ଡାଇରେକ୍ଟ ଲଗେଇ ଦଉଛେଁ ମୁଇଁ। ତ ଏଟା ସବୁ ଯେନ୍ ରେସିପି ଚ୍ୟାନେଲ୍ ମାନେ ଥିସି, ସେନ୍ତା ଲେଖେ ମୋର୍ଟା ନାଇଁ ହୁଏ। କାଁ କରବ, ଡାଇରେକ୍ଟ ମୁଇଁ କରସି, ଆଉ ହେତ୍କି ବୁତା କାମ୍ କରି ନାହେଁ। ଛୁଆ ସମ୍ଭଲାବ, ଘର୍ ସମ୍ଭଲାବ, ନିଜର୍ ବୁତା କାମ୍ ଯାହା କରବାର୍ କଥା କରବ, ଆଉ ଫିର୍ ଭିଡ଼ିଓ ବି ବନାବ, ସବୁ ଭିଡ଼ିଓର ସବୁ କାମ୍ ଥିସି, ହେନ୍ତା କରି କରି ନା ସବୁ ଇଏ ହେଇଯାଏସି ବେଲେ ପ୍ରଫେସନାଲ୍ କିଛିଟା ବି ହେଇ ନା ପାରେ। ତ ଦେଖୁନ୍, ମୋର୍ ଚୁଡ଼ା ବୁତରି ଗଲାନ, ଆଗନୁ ଚୁଡ଼ାକେ ଧୁଇ ଧୁଆ କରି ରଖି ଦେଇଥିଲି। ଆଉ ତାର୍ ପରେ ଇଟା ପୋହା ଉପମା, ମତଲବ ଚୁଡ଼ା ଉପମା ବନାବାର୍ ଲାଗି ତୟାର୍ ହେଇଯାଇଛେ। ତ ମୁଇଁ ଏଥି ନା ଜଷ୍ଟ ଟିକେ ଟିକେ ଦେଇଦେମି, କାଏଁଜର୍ କି ନମକ୍ଟା ଟିକେ ଭଲସେ ଭେଦି ନା ପାରେ ନା, ତ ମୁଇଁ ଏନ୍ତା କରସି, ବୁତରାଲା ଚୁଡ଼ା ଥି ଟିକେ ଦେଇଦେସି ନମକ୍କେ। ଆଉ ତାର୍ ପରେ ଆଲୁ ଯଦି ଦେଇଥିମି ବେଲେ ପିଆଜ ଥି ଦେସି, ନାଇଁ ହେଲେ ନା ହେଇଥି ନା ଚୁଡ଼ା ଥି ହିଁ ଦେଇଦେସି। ଆଉ ସବୁ ସାନିକରି ଫିର୍ ଥରେ କଢ଼େଇ ଥି ସାନି ଦେସି, ନାଇଁ ହେଲେ ନା ମତେ, ନାଇଁ ହେଲେ ଟିକେ ଟଫ୍ ଲାଗ୍ସି କହୁନ୍ ତ, ମତଲବ ସବୁ କୁଥି ହଲ୍ଦିଟା ନା ଭେଦି, ସବୁ କୁଥି ନୁନ୍ଟା ନା ଭେଦି, ହେନ୍ତା ହେଇଯାଏସି। ତ ହାତେ ଘାଏ ସାନି ଦେଇଥିସି ମୁଇଁ, ତାର୍ ପରେ ଯାଇକରି କଢ଼େଇରେ ଉଲଦିଲା ପରେ ଫେର୍ କଲଛି ୟା ଚମଚ ଯେନ୍ଟା ବି ୟୁଜ୍ କରବେ। ତ ମୋର୍ ଅଧିକତର ଆଦତ ହେ ସବୁ ଜିନିଷ୍ କେ କଲଛି ଥି କରି ପକାସି, ମତଲବ କରଛୁଲ୍ ପାତିଆ କହେସୁଁ ଆମ ସମ୍ବଲପୁରୀ ଥି ନା, ତ ସେଥି ହେଇଯାଏସି, ହେଟା ହିଁ ସହଜ୍ ହେସି। ମତଲବ ଭଜା ବି କରବ ବେଲେ ଗଡ଼େଇ କରି ଘାଣ୍ଟବ, ସେଟା ବି ହେଇଯାଏସି, ଭାତ୍ ବି ହେଇଯାଏସି, ତୁନ୍ ବି ହେଇଯାଏସି, ଏନ୍ତା କରିକି ନା, ସଥଲା ସଥଲି ତୁନ୍ ସବୁ ହେନ୍ତା କରିକିରି ସବୁ ହେଇଯାଏସି। ତ ଦେଖୁନ୍, ଏଇଟା ହେଇଗଲାନ। ଆଉ ମୁଇଁ ନା ଠିକ୍ ଢାଲୁଥିଲି କି ମତେ ଜନା ପଡ଼ଲା କି ଟମାଟର ତ ଦେବାର୍ କେ ଭୁଲି ଗଲି ନ କହିକିରି, ତ ହେଟା ଫେର୍ ଉଲଚି ଦେଲି। ଓ ହଁ, ତ ଫିର୍ ବାବୁ ଅଛେ ବ୍ୟାକ୍ରେ, ଆଉ କାଁ କାଁଟା ମାଗୁଛେ, ତାହାର ଖେଲନା ବୁଲନା, ତ ହେଥିଲାଗି ହେନ୍ତା ହେଇଯାଉଛେ। ଆଉ କାଁ କହେମି, ତ ଏଠି ଦେଖୁନ୍, ମୁଇଁ ଟମାଟରକେ ପୁରା କୁଟି କୁଟି କାଟିକରି ଦେଇଦେଲି, ଏତି ଖେଲ୍ ଧର୍। ଆଉ ତାର୍ପରେ ହେଟା ଦେଇ ଦଉଛେଁ ହେତି। ଟମାଟରଟା ହେନ୍ତେ ବି ଜଲ୍ଦି ସିଝି ଯାଏସି। ଟମାଟର କଞ୍ଚା ବି ଖାଏସନ୍ କେତେ ଲୋକ୍, ଲେକିନ୍ ମତେ ପସନ୍ଦ ନାଇଁନ କଞ୍ଚା ଖାଇବାରଟା। ତ ଏଇଟା ଦେଖୁନ୍, ହେଇଗଲାନ କହୁନ୍ ତ, ସବୁ ସାନି ଦେମି ମୁଇଁ, ମିକ୍ସ କରିଦେମି। ଆଉ ବାବୁ ସେ ମୁଗଫଲି ଯେନ୍ ଭାଜିଛେଁ ନା, ସେଟା ଉଲଚି କରି ରଖିଦେଇଛେଁ, ତ ବାବୁର ଏକଲାର ଥି ସେଟା ଦେଇଦେମି ବୋଇଲେ ସେ ବାଦାମ ପୋହା କହିକିରି ଖାଏବା। ଆଉ ବାକି ବଡ଼ ଲୋକ୍ ତ ଯେନ୍ତା ହେଲେ, ହଁ, ଖାଇଦେମୁ। କାଁ ହେଇଛେ କି ନା, ଆଜ୍ ଅସଲ ବାତ୍ ଆମର୍ ମସିନ୍ଟା ଟିକେ ଖରାପ୍ ହେଇଯାଇଥିଲା। କାଣା ହେଇଥିଲା ଯେ, ମତଲବ ବିରି ମସିନ୍ ଯେନ୍ ଅଛେ ନା, ହେଟା ଟିକେ ଖରାପ୍ ହେଇଯାଇଥିଲା ବେଲେ ଚାଉଲ୍ ବାଟି ନା ବନଲା। ଖାଇବୁ କେଁ? ହଁ। କେନ୍ତା ସର୍ଦି ହେଇଛେ ବତା ତ? ଆଗେ। କେନେ? ଆଗେ। ହେନ୍ତା? ହଁ। ଡ୍ରପ୍ ଟିକେ ଲଗେଇଦେମା କେଁ? ହଁ, ଲଗେଇ ଦିଅ। ଲଗେଇ ଦିଅ। ଆଁ କର, ଆଁ କର। ବଡ଼ି ନା କର। ଏନ୍ତା, ଏନ୍ତା, ଏନ୍ତା। ଏନ୍ତା କରି ଲଗାମ। ଏ ମମ୍ମି, ମୁଇଁ ବନେଇସି। ପିଟମି ନା ତ। 21 ତାରିଖ ତକ୍ ଏଛେନ୍ କେତନି ଥଣ୍ଡା ଅଛେ ପରେ। ହଁ, ବତାଉଛେ ତ, ବହୁତ ଥଣ୍ଡା ବଢୁଛେ ଲେଖୁଛେ। କେତନି ଥଣ୍ଡା ଅଛେ ଏଛେନ୍। 9 ଡିଗ୍ରୀ ହେଇଯିବା କହିକିରି କହୁଛେ। ଏଛେନ୍ କେତେ ଅଛି? 15 ଭିତରେ ଅଛି, 13, 14, 12 ହେନ୍ତା ଥିବା। ଏଇ! ମାନେ ଆଉ ମନୁଷ ମରବେ କି? ଭାଗ, ଭାଗ, ଭାଗ। ଓଗୋ, ଭାଗ ରେ। ନାଇଁ, ନାଇଁ, ବସ ମା, ଖରା। ଦେଖ ତ, ଦେଖ ତ, କେନକେ ଚଢ଼ବା। ହିଚକି ଦେଲା। ଏ ଦେ। ହଁ। ଏନ୍ତା କରୁଛୁ। ଏଇଟା କେନ୍ତା ବାଜୁଛି କେମି? ହଁ। ମମ୍ମି, ଏଇଟା କେନ୍ତା ବାଜୁଛି କେମି? ହ୍ୟାଲୋ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛୁ ମସ୍ତ ଥିବେ, ଆମେ ବି ମସ୍ତ ଅଛୁ। ଓ ବେଟା, ଆମର ଚ୍ୟାନେଲ୍ ନୀଲମ ଭିଲେଜ। ପଢ଼ବୁ ନା? ବସ୍, ଇନ ବସ୍। ତୁଇ କେନ୍ତା ବଦମାସ ହେ ସୁଗା? ଚଲ ବସ୍। ନୀଲମ ଭିଲେଜ ବ୍ଲଗ୍ ଥି ଆପଣଙ୍କୁ ବହୁତ ସାରା ୱେଲକମ୍। ଆଜ୍ ହେଇଗଲା ନା ଶନିବାର, ସଟରଡେ। ଆମେ ନାସ୍ତା ବନେଇକରି ଖାଇ ସକଲୁ ନା। ଆଜ୍ ବନା ହେଇଥିଲା ପୋହା। ବହୁତ ଦିନ ବାଦ। ଏତ୍କି ବଦମାସ କରୁଛେ ଯେ ଭଗବାନ। ଚୁଲେଇ ଗଲା। ତ ଚଲୁନ୍, ଆଜିର ବ୍ଲଗ୍କେ ଷ୍ଟାର୍ଟ କରୁନ୍। ଇନୁ ହିଁ ଷ୍ଟାର୍ଟ କରସି ମୁଇଁ। ଟାଇମ୍ ହେଲାନ 9, ଖାନା ବନାବା ଷ୍ଟାର୍ଟ ନାଇଁ କରେ। ତ ନାସ୍ତା ପାନି ସରଲା, ଆଉ ବର୍ତନ ବର୍ତନ ବି ଧୁଇ ପକାଲୁ ନା। ଆଉ ତାର ବଦମାସିଟା ଖାଲି ଚଲୁଛେ ନା, ଯେତେବେଲେ ଦେଖିଲେ ପୁରା ହଇରାଣ କରି ଛାଡ଼ି ଦଉଛେ। ଭାଗ, ଭାଗ ଇନୁ ଭାଗ। ଏ ରହ, ରହ, ଏ ମାଉକେ ଡାକୁଛେ, ରହ। ଏ ମାଉ, ଆ, ଆ, ମୁଇଁ ଭାଗୁଛେ, ଆ, ତାକେ ନେବୁ, ଆ। ତୁ ଚୁପଚାପ ବସ୍, ଚୁପଚାପ ବସ୍, ତଲେ ବସ୍, ତଲେ, ତଲେ, ନାଇଁ, ଉପରେ ନାଇଁ। ତ ଇଟା ଫିର୍ ସେ ବ୍ୟାଙ୍କ ଯିବାର ଅଛେ। ମତେ ନା ଜନା ନା ପଡ଼ୁଥାଇ ବ୍ୟାଙ୍କ ଯିବାରେ କହିକରି, କାଣା ହେସି ଗ୍ରୁପ୍ ଭିତରେ ଥିବ ନା, ତ ଆମେ ବି ଚଲସୁଁ ଗ୍ରୁପ୍ ସ୍ରୁପ୍ରେ ନା, ତ ଫିର୍ କହିବେ କାଣା କେନ୍ତା ନି, ଜାନିଛନ୍ ତ ଆପଣମାନେ, ଗଭର୍ନମେଣ୍ଟ ବାଲା ଯେନ୍ ଗ୍ରୁପ୍ ଅଛେ ବ୍ୟାଙ୍କ ବାଲା, ତ ସେଥି ଅଛୁଁ। ତ କହିଲେ କି 10, 10:30 ବଜେ ଯିବାର ଅଛେ କହିକରି, ଫିର୍ ହରବର ତରବର ମୁଇଁ ଖାନା ବନାଲି, 9:30 ବଜେ ଷ୍ଟାର୍ଟ କରଲି, ତ ହେଥିଲାଗି ବହୁତ କମ୍ ଭିଡ଼ିଓ ବନେଇ ପାରଲି। ଆଉ ଇଭିନିଂ ଟାଇମ୍ରେ ଏନ୍ତା ହେସି କି କାଣା ଭିଡ଼ିଓ କରମି ଲେଖା ହେଇଯାଏସି, ତ ଭିଡ଼ିଓ କରବାଟା ବହୁତ କମ୍ ହେଇଯାଏସି। ତ ଫିର୍ କୁକର୍ ଥି ଲଗେଇ ଦେଇଛେଁ କୁଲୁଥ୍ ଦାଏଲ୍, ଯେନ୍ଟା କି ଏଛେନ୍ ଜାଡ଼ ମାସ୍ର ପୁରା ଫେଭରେଟ୍, ମସ୍ତ ଲାଗ୍ସି ନା। ଆଉ ପୁଷ୍ ମାସ୍ ଥି ତ ଜାନିଛନ୍ ଆପଣମାନେ, ଏଥିରେ ପିଠା ବନବା, ବହୁତ ମଜା ଲାଗ୍ବା। ମୋର୍ ଫେଭରେଟ୍ ଏ ପୁରା। ଆଉ ସେ ଗୁଥି ମୁଇଁ ବନଉଛେଁ ସେମି ଆଲୁ ଆଉ ବାଇଗନ୍ ବରିର ତୁନ୍, ସେମି ଭାଁଟା ବରି କହେସୁଁ ନା, ହଁ, ହେନ୍ତା ତୁନ୍ ବହୁତ ଟେଷ୍ଟି ବନିଥିଲା, ଦୁହିଟା ମସ୍ତ ବନିଥିଲା। ଆଉ ଫିର୍ ମୁଇଁ ବ୍ୟାଙ୍କ ଗଲି, ବ୍ୟାଙ୍କ ସେନ ଭିଡ଼ିଓ ନା କରି, କାଏଁଜର୍ କି କେତେ ଲୋକ୍ କମ୍ଫର୍ଟ ହେସନ୍, କେତେ ଲୋକ୍ କମ୍ଫର୍ଟ ନା ଥାନ୍, ତ ହେଥିଲାଗି ମୁଇଁ ଭିଡ଼ିଓ ନା କରି ସେନ। ଆଉ ଆସ୍ଲା ପରେ ମା, ବାପା ଆଉ ବାବୁ କରି ତିନିଟା ଖାଉଥିଲେ, ତାରପରେ ମୁଇଁ ଆସ୍ଲି ଆଉ ଦୋହରା ଦୋହରି ଦେଲି, ମତଲବ ପରସୋନା ଘୁନ୍ତ ଦେଲି, ଆଉ ତାରପରେ ମୁଇଁ ବି ଖାଇକେ ବସିଗଲି। ଆଉ ବହୁତ ଜ୍ୟାଦା ଭିଡ଼ିଓ ମୁଇଁ ନାଇଁ କରି। ତ ଆଜିର ବ୍ଲଗ୍ଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ ଜରୁର। ଟିକେ ବି ଭଲ୍ ଲାଗିଥିଲେ ଲାଇକ୍ଟେ ଜରୁର କରବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କରିଦେବେ। ଆଉ ଯେନ୍ମାନେ ସବସ୍କ୍ରାଇବ୍ ନିହେଁ କରନ୍, ତାହେଲେ ଆମର ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍ କରିଦେବେ। ପାଶେ ଥିବା ବେଲ୍ ଆଇକନ୍ ବି ପ୍ରେସ୍ କରବେ, ତାକି ଆମ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନକେ ପହଞ୍ଚି ପାରବା ଆଉ ଆପଣମାନେ ଜଲ୍ଦି ସେ ଯାଇକରି ଆମର ନୂଆ ନୂଆ ଭିଡ଼ିଓ ବ୍ଲଗ୍ ଦେଖି ପାରବେ। ତ ପୁରୁଣା ଭିଡ଼ିଓ ବି ଯାଇକରି ଦେଖବେ, ବହୁତ ସାରା ଜିନିଷ୍ ଅଛି ଯେନ୍ତିକି ଆପଣମାନେ ଏନ୍ଜୟ କରିପାରବେ ଆଉ ବହୁତ ମଜା ଲାଗ୍ବା ଆପଣମାନକେ। ତ ଚାଲୁନ୍, ମୋର୍ ସବୁ ହେଇଗଲା, ଆଉ ମୁଇଁ ଯାଏସି। Bye bye, take care, see you। ଭଲସେ ଥିବେ, ଆଉ ଆମର୍ ଭିଡ଼ିଓ ଦେଖୁଥିବେ ଆଉ ଏନ୍ତେ ହିଁ ସପୋର୍ଟ କରୁଥିବେ। ତ ଏତ୍କି ସପୋର୍ଟ କରୁଥିବା ଲାଗି ବହୁତ ସାରା thank you, ଧନ୍ୟବାଦ, ଶୁକ୍ରିୟା।